ହାଇ ଗାଇସ୍, ମୋର୍ ନାଁ ହଉଛେ ଆଲୋକ ଆଉ ମୁଇଁ ଗୁଟେ ମନ୍ଥର ଚ୍ୟାଲେଞ୍ଜ ନେଇଛେ, ଯେନେ ରନିଂ କରିକିନା ମୋର୍ ବଡିର କାଣା ଇମ୍ପ୍ରୁଭ ହଉଛେ। ଆଉ ଆଜି ହଉଛେ ଚ୍ୟାଲେଞ୍ଜର 9 ନମ୍ବର ଦିନ। ସକାଲର 5 ବଜେନୁ ମୁଇଁ ଆଉ ବାବଲୁ ଦା ବାହାରି ଯାଇଛୁଁ ଗ୍ରାଉଣ୍ଡକେ ଯିବା ଲାଗି। ଆଉ ଆଜିକା ଦେଖ, ଯେନେ ସକାଲ ପଢା ହେଇଛେ, ଆମର୍ ଗାଁର ଛୁଆମାନେ ଏଟା ପଢି ଯାଉଛନ୍ ମିର୍ଧାପାଲି ନିକେ। ଆଉ ଆଜିକା ରନିଂ କରବା ଲାଗି କଧରା ଲାଗୁଥିବା ବେଲେ ଆମେ ଭାବସୁଁ କି ରୋଡ ରନିଂ ହେଲେ ଯଉଁ ବୋଲି। ତ ଆଜିକା ଯାଉଛୁଁ ଯେନେ ଏଇ ଚନ୍ଦନଭାଟି ରାସ୍ତା ଆଡେ ରନିଂ କରବାର୍ ଲାଗି। ଆଉ ରନିଂ କରବାର ଆଗରୁ ପହେଲା ତ ଆମେ 2-2 ମିନିଟ୍ ଚାଲସୁଁ, ତାର୍ ବାଦ ଫେର୍ ଆମେ କରିଦେସୁଁ ରନିଂ ଷ୍ଟାର୍ଟ। ଆଉ ଆଜିକା ଯେନେ ଏଇ ଚନ୍ଦନଭାଟି ପାଖ ପାଖ ପୁରା ଯିବାର ଚେଷ୍ଟା କରମୁ। 15 ମିନିଟ୍ ଦୌଡ଼ିଲା ବାଦ ଆମେ ପହଞ୍ଚି ଯାଏସୁଁ ବହଲାର ବନ୍ଧ ନିକେ। ଆଉ ଏତେ ଦୂର ଯେନ୍ଟା କି ରୁଗୁଡ଼ିଖାଲରୁ ହେଇଯାଉଛେ 2.5 କିଲୋମିଟର। ତ ଇହାଦେ ଆମେ ଫେର୍ ଚେଷ୍ଟା କରମୁ କି ରୁଗୁଡ଼ିଖାଲ ତକ୍ ଫିରବାର୍ ଲାଗି। ତ ବହୁତ ଲୋକ୍ ଭାବୁଥିବେ କି ରନିଂ କରବାଟା ବହୁତ ଇଜିଲି ବୋଲି। ତ ଯେନ୍ ମାନେ ରନିଂରେ ଯାଉଛନ୍, ସେମାନେ ହିଁ ବୁଝି ପାରବେ କି ଗୁଟେ ରନରର ଦର୍ଦ କେନ୍ତା ହେସି। ଡେଲି କାମ ବି ଯାଉଥିବ, ଡେଲି ରନିଂ ବି କରୁଥିବ, ତମର ଗୋଡ଼ ହାତ କେନ୍ତା ପେନ୍ ହେସି ସେତେବେଲେ ଯେ। ଆଉ 27 ମିନିଟ୍ ଦୌଡ଼ିଲା ବାଦ ଆମେ ପହଞ୍ଚି ଯାଏସୁଁ ଗ୍ରାଉଣ୍ଡ ନିକେ। ଆଉ ଆମେ ଫେର୍ ଲାଗି ପଡ଼ସୁଁ ଏକ୍ସରସାଇଜ କରବାର୍। ଆଉ ପହେଲା ଏକ୍ସରସାଇଜ ମୁଇଁ କରସି ଯେନେ ମାଉଣ୍ଟେନ ରନର, ଯେନେ ଦୁଇ ସେଟ୍ ଥିସି 10-10ର। ତାର୍ ବାଦ କରସି ମୁଇଁ ଯେନେ ବୁଟ୍ କିକର, ଯେନେ ଦୁଇ ସେଟ୍ ଥିସି 10-10ର। ଦେନ୍ ତାର୍ ପରେ ମୁଇଁ କରସି ସିଟ୍ ଅପ୍, ଯେନେ ଦୁଇ ସେଟ୍ ଥିସି 7-7ର। ତାର୍ ପରେ ଫେର୍ ଟୋ ସ୍କ୍ୱାଟ୍ କରସି, ଯେନେ ଦୁଇ ସେଟ୍ ଥିସି 10-10ର। ଆଉ ଲାଷ୍ଟରେ 100ଟା ଦୌଡ଼ି ଡେଗିକିନା ମୋର୍ ୱାର୍କଆଉଟ କରିଦେସି ଖତମ।